ଦିନ୍ର ଷ୍ଟାର୍ଟ ହେସି ସକାଲର୍ ନାସ୍ତାରୁ। ଆଉ ସେ ନାସ୍ତାଟା ହେଲ୍ଦି ଥିଲା ସାଙ୍ଗେ ସାଙ୍ଗେ ଯଦି ଟେଷ୍ଟିଟା ମିଲି ଯାଉଛେ, ତ ଦିନଟା ପୁରା ଭଲ୍ ଗଲା ବାଗିର୍ ଲାଗ୍ସି। ଜୁହାର, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଆମେ ବନାମା ଅଟାକେ ନେଇକରି ବହୁତ ହି ବଢ଼ିଆ ନାସ୍ତାଟି। ଆଉ ଇ ନାସ୍ତାଟା ବନାବାର୍ ଲାଗି ଆମକୁ 1ରୁ 2 ଚାମଚ ତେଲ୍ ହିଁ ଲାଗ୍ବା, ବେଶୀ ତେଲ୍ ବିଲକୁଲ ବି ଦରକାର ନାଇଁ ପଡ଼େ। ଆଉ ବନ୍ଧାକୁବିଟା ସରବାର ଆଗରୁ ଆପଣମାନେ ନିଶ୍ଚୟ ଇ ରେସିପିକେ ଘେ ଟ୍ରାଏ କରି ଦେଖୁନ୍। ଥରେ ବନାଲେ ବାର ବାର ବନାମୁ ବୋଲିକରି ଭାବବେ। ଆଉ ଏଇଟା ଆପଣଙ୍କୁ ତ ଆପଣଙ୍କୁ ଛୁଆମାନଙ୍କୁ ବି ବହୁତ ହି ପସନ୍ଦ ଲାଗ୍ବା, ତାହାକୁ ବି ଟିଫିନ୍ ବକ୍ସରେ ଆପଣମାନେ ଦେଇପାରିବେ। ତ ବେଶୀ ଲେଟ୍ ନାଇଁ କରିକରି ଚାଲୁନ୍ ଦେଖିନେମା ଇ ରେସିପି ଲାଗି ଆମକୁ କେଁ କେଁ ଜିନିଷ୍ର ଦରକାର ପଡ଼ବା ଆଉ କେନ୍ତା ହିସାବୁ ବନାଯିବା ଯେ। ତ ଇ ଅଟା ଆଉ ବନ୍ଧାକୁବିର ନୂଆ ନାସ୍ତା ବନାବାର୍ ଲାଗି ପହଲା ମୁଇଁ ଘରର୍ ଗୁଟେ ମିକ୍ସିଂ ବୋଲ୍ଟେ ନେଇଯାଇଛେଁ। ଇହାଚିନି ଆପଣମାନେ ଯେତେ ଲୋକର୍ ଲାଗି ରୁଟି ବନାସନ୍, ପାଞ୍ଚରୁ ଛଅଟା ଯେନ୍ତା ପୂରବା, ମୁଇଁ ହେତ୍କି ହିଁ ଏଠାନେ ଅଟା ଦେଇ ଦଉଛେଁ। ସ୍ୱାଦ ଅନୁସାରେ ନୁନ୍ ଦେଇଦେଲି। ଇହାଚିନି ସବୁକେ ଭଲ୍ ଭାବେ ଗୁଲେଇ ଦଉଛେଁ। ଆପଣମାନେ ଆପଣଙ୍କର ଘରେ ଯଦି ଅଟା ଉଗଲି ଯାଇଥିବା, ତ ଏଇ ରେସିପିକେ ବନେଇ ପାରବେ। ଯେନ୍ ଦିନ ଆପଣମାନଙ୍କୁ ରୁଟି ଖାଇବାର୍କେ ଇଚ୍ଛା ନାଇଁ ଲାଗୁଥିଲେ, ଏଇଟା ବନେଇକରି ଖାଇବେ, ଛୁଆମାନଙ୍କୁ ବି ଖାଇବାର୍କେ ଦେବେ, ବହୁତ ହି ପସନ୍ଦ କରିବେ। ଇହାଚିନି ଏଠାନେ ଆମକୁ ପାନି ଦେଇଦେବାର ଅଛେ, ଆଉ ଅଟା ଯେନ୍ତା ଚିଟକିସୁଁ, ଇ ଡୋକେ ଆମକୁ ହେନ୍ତା ହିଁ ପୁରା ଚିଟକି ଦେବାର ଅଛି। ଇଆଡ଼େ ଦେଖୁନ୍, ଇତାକେ ମୁଇଁ ଭଲ୍ ଭାବେ ଚିଟକି ଦେଇ ସାରଲିନ। ଆଉ ଇତାକେ ମୁଇଁ ନରମ କରି ହିଁ ଚିଟକିଛେଁ। ଯେନ୍ତା ଆମେ ରୁଟି ବନାସୁଁ, ପୁରା ସେମ୍ ହିଁ ହେନ୍ତା ଆମକୁ ଚିଟକିବାର ଅଛି। ଇତାକେ ଚିଟକି ଦେଇ ସାରଲା ପରେ ଇହାଚିନି ଆମକୁ 5ରୁ 10 ମିନିଟ୍ ଲାଗି ରେଷ୍ଟ ହେବା ଲାଗି ଛାଡ଼ି ଦେବାର ଅଛି, ଯେନ୍ଥି ଦ୍ୱାରା କି ଇଟା ଆଉ ଟିକେ ଭଲ୍ ଭାବେ ସେଟ୍ ହେଇପାରବା। ସେ ଭିତରେ ଚାଲୁନ୍ ଆମେ ଷ୍ଟଫିଂଟା ରେଡ଼ି କରିଦଉଥିମା। ସେଥିଲାଗି ଗ୍ୟାସ୍ର ଫ୍ଲେମ୍କେ ଅନ୍ କରିକରି କଢ଼େଇଟେ ବସେଇ ଦେଇଛେଁ। କଢ଼େଇଟା ଗରମ ହେଇ ସାରଲା ପରେ ଆମକୁ ଏଠାନେ ଦେଇଦେବାର ଅଛି 2 ଚାମଚ ବାଗିର୍ ତେଲ୍। ତ ଏଠାନେ ମୁଇଁ ତେଲ୍ ଦେଇ ସାରଲା ପରେ ଆମକୁ ଏଠାନେ 1 ଚାମଚ ବାଗିର୍ ଅଦା ଆଉ ଲେସୁନ୍କେ ମୁଇଁ ଏନ୍ତା ଛୋଟ ଛୋଟ ଖଣ୍ଡ କରି କାଟିକରି ମୁଇଁ ଦେଇ ଦଉଛେଁ। ଏ ସବୁକେ ଦେଇ ସାରଲା ପରେ ହାଲକା ଟିକେ ଲାଲ୍ ହେବାର ଯାକ ଭାଜି ଦେମା। ଏଟା ହାଲକା ଲାଲ୍ ହେଇକରି ଭାଜି ହେଇ ସାରଲା ପରେ ମୁଇଁ ଏଠାନେ ଫାଲେ ବନ୍ଧାକୁବିକେ ଏନ୍ତା ଲମ୍ବା ଲମ୍ବା ପିସ୍ କରି କାଟି ଦେଇଛେଁ। ଇତାକେ ଇହାଚିନି ଆମକୁ ସେ କଢ଼େଇନୁ ଦେଇଦେବାର ଅଛି। ଇ ସବୁକେ ଦେଇ ସାରଲା ପରେ ଇତାର ଭଲ୍ ଟେଷ୍ଟ ଆସବାର୍ ଲାଗି ବୋଲି ମୁଇଁ ଏଠାନେ ଗୁଟେ ପ୍ୟାକେଟ୍ ମ୍ୟାଗି ମସଲା ଦଉଛେଁ। ସ୍ୱାଦ ଅନୁସାରେ ନୁନ୍ ଦେମା। ମ୍ୟାଗି ମସଲାରେ ହେନ୍ତା ହିଁ ନୁନ୍ ଥିସି, ତ ଆପଣମାନେ ଏଠାନେ ଦେଖିକରି ହିଁ ନୁନ୍ ଦେବେ। ଯଦି ଆପଣଙ୍କର ଘରେ ଆଭେଲେବୁଲ୍ ଅଛେ, ତ ଆପଣମାନେ ଏଠାନେ ଗାଜର, ବିଟ୍ ଆଉ ମଟର ଚଣା ବି ଆଡ଼୍ କରିପାରିବେ। ତ ଏଇ ମସଲାକେ ଦେଇ ସାରଲା ପରେ ଭଲ୍ ଭାବେ ଟିକେ ଗୁଲେଇ ଦଉଛେଁ। ଆପଣମାନଙ୍କୁ ଯଦି ଏଠାନେ ପସନ୍ଦ, ତ ଆପଣମାନେ ଘରେ ଯଦି ଛୁଆମାନେ ନାଇଁନ, ତ ଆପଣମାନେ ଏଠାନେ ମିର୍ଚା ଗୁଣ୍ଡ ଆଡ଼୍ କରିପାରିବେ, ନାଇଁ ହେଲେ କଞ୍ଚା ମିର୍ଚା ବି କାଟିକରି ଦେଇପାରିବେ। ମୁଇଁ ଏଠାନେ ଅଧା ଚାମଚ ଛୋଟ ଚାମଚରେ ଦେଇଛେଁ ମିର୍ଚା ଗୁଣ୍ଡ। ଇହାଚିନି ସବୁକେ ଆମକୁ ଭଲ୍ ଭାବେ ଗୁଲେଇ ଦେବାର ଅଛି। ଫ୍ଲେମ୍ଟା ଆପଣମାନେ ମିଡ଼ିୟମରେ ହିଁ ରଖିଥିବେ, ଆଉ ଏତାକେ ଭଲ୍ ଭାବେ ଟିକେ କୁକ୍ କରିଦେବାର ଅଛି ଢାପି କରି। ଆପଣମାନେ ସୋ ରଖିଥିବେ ଯେ ଏତାକେ ବେଶୀ ବି ଓଭର କୁକ୍ ନାଇଁ କରବେ, ଟିକେ ତାର ପାନି ଅଂଶ ମରିଗଲା ଯାକ ଇତାକେ ଆମକୁ କୁକ୍ କରବାର ଅଛି, ଟିକେ ସିଝଲା ଯାକ। ମିଡ଼ିୟମ୍ ଫ୍ଲେମ୍ରେ 5ରୁ 10 ମିନିଟ୍ ଲାଗ୍ବା, ବେଶୀ ଟାଇମ୍ ନାଇଁ ଲାଗେ। ଇଆଡ଼େ ଦେଖୁନ୍, ପାନିଟା ଭଲ୍ ଭାବେ ଏଠାନେ ଶୁଖି ସାରଲାନ। ଆଉ ଏଟା ଭଲ୍ ଭାବେ କୁକ୍ ହେଇ ସାରଲାନ। ଆପଣମାନେ ଦେଖିକରି ଜାନିପାରୁଥିବେ ଯେ ଏଟା ଭଲ୍ ଭାବେ ସିଝି ଗଲାନ। ଇହାଚିନି ଷ୍ଟଫିଂକେ ଆମକୁ ଥଣ୍ଡା ହେବା ଲାଗି ଛାଡ଼ି ଦେବାର ଅଛି। ଏଟା ଥଣ୍ଡା ହେଲା ଭିତରେ ଚାଲୁନ୍ ଆମେ ସେ ରୁଟିଟା ବନେଇ ଦଉଥିମା। ଇଆଡ଼େ ଦେଖୁନ୍, ଅଟା ରଖବାର 5ରୁ 10 ମିନିଟ୍ ହେଇଗଲାନ, ଆଉ ଏଟା ଭଲ୍ ଭାବେ ଆଉ ଟିକେ ନରମ ହେଇଗଲାନ। ଇହାଚିନି ଆମକୁ ଏଠାନେ ଛୋଟ ଛୋଟ ଗୁଲା ବନେଇ ଦେବାର ଅଛି। ଯେନ୍ତା ଆମେ ରୁଟି ବନାସୁଁ, ତାନୁ ଟିକେ ଛୋଟ ଗୁଲା କରବେ, ଯେନ୍ତା ପୁରୀ ବନାସୁଁ, ହେଡ଼େ ହେଡ଼େ ହିଁ ଗୁଲା କରବେ। ଏଠାନେ ଆପଣମାନେ ଗୁଟେ ସାଇଜ୍ର ହିଁ ଗୁଲା କରବେ। ମୁଇଁ ଯେତେ ଅଟା ନେଇଥିଲି, ଏଠାନେ ପାଞ୍ଚରୁ ଛଅଟା ଆମର ବଢ଼ିଆ ଭାବେ ରୁଟି ବନିଯିବା। ଇଆଡ଼େ ଦେଖୁନ୍, ଇ ଗୁଟେ ଗୁଲାକେ ଆନିକରି ଭଲ୍ ଭାବେ ମୁଇଁ ଚିକ୍କଣ କରି ତାକେ ଗୋଲ ବନେଇ ଦଉଛେଁ। ଏନ୍ତା କରବାର୍ ଦ୍ୱାରା ଆମର୍ ରୁଟିଟା ବହୁତ ହି ବଢ଼ିଆ ଭାବେ ବନି ପାରବା। ଏନ୍ତା ଗୁଲା କରି ସାରଲା ପରେ ସେ ଗୁଲା ଉପରେ ଆମକୁ ଦେଇଦେବାର ଅଛି ଶୁଖା ଅଟା। ଇ ଅଟାକେ ଦେଇ ସାରଲା ପରେ ଭଲ୍ ଭାବେ ଇହାଚିନି ଆମକୁ ଏତାକେ ବେଲି ଦେବାର ଅଛି। ଆପଣମାନଙ୍କୁ ଯଦି ଅଟା ପସନ୍ଦ ନା ଲାଗେ, ତ ଆପଣମାନେ ଏଇଟା ମଇଦାରେ ବି ବନେଇ ପାରବେ, ଲେକିନ୍ ମଇଦାଟା ଅନହେଲ୍ଦି ଥିସି ବୋଲି ମୁଇଁ ଅଟାର ବନେଇଛେଁ। ଇଆଡ଼େ ଦେଖୁନ୍, ଇହାଚିନି ଆମକୁ ଇ ରୁଟିକେ ଭଲ୍ ଭାବେ ବେଲି ଦେବାର ଅଛେ। ଇଆଡ଼େ ମୁଇଁ ବେଲି ଦେଇ ସାରଲିନ। ଯେନ୍ ବନେଇକରି ରଖିଥିଲା ସେ ଷ୍ଟଫିଂ ଥଣ୍ଡା ହେଇଗଲାନ। ଇହାଚିନି ଆମକୁ ଏଠାନେ ସେଣ୍ଟରରେ ଦେବାର ଅଛେ 1ରୁ 2 ଚାମଚ ବାଗିର୍ ସେ ଷ୍ଟଫିଂଟା। ଆପଣମାନେ ଯେତେ ପୂରବା ସେତେ ହିଁ ଦେବେ। ଆଉ ଇତାକେ ଦେଇ ସାରଲା ପରେ ଇତାକେ ଭଲ୍ ଭାବେ ଆମକୁ ଟିକେ କ୍ଲୋଜ୍ କରିଦେବାର ଅଛେ, ଯେନ୍ଥି ଦ୍ୱାରା କି ଟିକେ ବି ଷ୍ଟଫିଂ ବାହାରକେ ନା ଆସବା। ଆପଣମାନଙ୍କୁ ଭିଡ଼ିଓରେ ଯେନ୍ତା ଭାବେ ଦେଖଉଛେ, ଆପଣମାନେ ଏନ୍ତା କରି ହିଁ ଇତାକେ ଭଲ୍ ଭାବେ ଖାପି ଦେଇ ପାରବେ। ଆଉ ଯେତେ ଉପରର ଅଗଲିବା ଅଟାଟେ ଆପଣମାନେ ଟିକେ ଅଲଗେଇ ପାରବେ। ଏନ୍ତା କରବାର୍ ଦ୍ୱାରା ଇଟା ଟିକେ ମୁଡ଼ା ମୁଡ଼ା ନାଇଁ ଲାଗି, ଖାଇବାର୍କେ ଭଲ୍ ଲାଗ୍ବା। ଆଉ ବେଶୀ ଅଟା ଅଟା ହେଲେ ବି ଖାଇବାର୍କେ ଭଲ୍ ନାଇଁ ଲାଗି। ଯେତେ ଅଗଲିବା ଆପଣମାନେ ଏନ୍ତା କରି କାଢ଼ି ଦେଇ ପାରବେ। ଆଉ ବାକି ସବୁକେ ଇହାଚିନି ଆମକୁ ଟିକେ ଏନ୍ତା ଦବେଇ ଦେବାର୍ ଅଛେ। ଆଉ ଇତାକେ ମୁଇଁ ଇହାଚିନି ଟିକେ ଫ୍ଲାଟ୍ କରିଦଉଛେ, ଯେନ୍ଥି ଦ୍ୱାରା କି ଇଟା ଭଲ୍ ଭାବେ ଟିକେ ଭାଜି ହେଇପାରବା କମ୍ ତେଲରେ ବି ଆରାମସେ। ଇତାକେ ଆମେ ଯେନ୍ତା ବନାଲା, ବାକି ସବୁକେ ବି ଆମକୁ ସେମ୍ ପ୍ରୋସେସ୍ରେ ଇଠାନେ ବନେଇ ଦେବାର୍ ଅଛି। ଇଆଡ଼େ ଦେଖୁନ୍, ସବୁକେ ମୁଇଁ ବନେଇ ଦେଇ ସାରଲିନ। ତ ଏଇଟା ଆମର ରେଡ଼ି ହେଇଗଲାନ। ଚାଲୁନ୍ ଇତାକେ ଇହାଚିନି ଆମେ ଭାଜବାରଟା ଷ୍ଟାର୍ଟ କର୍ମା। ସେଥିର୍ଲାଗି ଗ୍ୟାସ୍ର ଫ୍ଲେମ୍କେ ଅନ୍ କରିକିରି ତାୱାଟେ ବସେଇ ଦେଇଛେଁ। ଇହାଚିନି ଆମକୁ ଏଠାନେ 2 ଚାମଚ ବାଗି ରିଫାଇନ୍ ତେଲ୍ ଦେଇଦେବାର୍ ଅଛି। ତେଲଟାକେ ତାୱାର ସବୁ ସାଇଡ଼୍ରେ ଭଲ୍ ଭାବେ ଲଗେଇ ଦେବାର୍ ଅଛି। ତାରପରେ ତେଲଟା ଭଲ୍ ଭାବେ ଗରମ ହେଇ ସାରିଲା ପରେ ଫ୍ଲେମ୍ଟା ଆପଣମାନେ ଏଠାନେ ମିଡ଼ିୟମ୍ ଟୁ ଲୋରେ ରଖିଥିବେ। ଆଉ ଯେନ୍ ବନେଇକରି ରଖିଥିଲା ସେ ପିଠା ସବୁକେ ଇହାଚିନି ଆମକୁ ଏଠାନେ ଦେଇଦେବାର୍ ଅଛି। ଆଉ ଏତାକେ ସବୁ ସାଇଡ଼୍ରୁ ଭଲ୍ ଭାବେ ଆଉ ଭିତରୁ ଟିକେ ସିଝିଲା ଯାକ ଆପଣମାନେ ଲୋ ଟୁ ମିଡ଼ିୟମ୍ ଫ୍ଲେମ୍ରେ 5ରୁ 7 ମିନିଟ୍ ଯାକ ତାକେ କୁକ୍ କରିଦେବେ। ଆଉ ଆପଣମାନେ କମ୍ରୁ କମ୍ ତେଲରେ ବନଉଛନ୍ ତ ଆପଣମାନେ ତାୱାକେ ଏନ୍ତା ଭଲ୍ ଭାବେ ଟିକେ ଏନ୍ତା କରିବେ, ଆପଣମାନଙ୍କୁ ଯେନ୍ତା ଭିଡ଼ିଓରେ ଦେଖଉଛେ, ତେଲଟା ଯେନ୍ତା ସବୁ ପିଠାରେ ଭଲ୍ ଭାବେ ଲାଗିପାରବା ଆଉ ଭଲ୍ ଭାବେ କୁକ୍ ବି ହେଇପାରବା, ସିଝି ପାରବା। ଆଉ ଗୁଟେ ସାଇଡ଼୍ରୁ ଇ ପିଠାଟା ହେଇଗଲା ପରେ ଆର ସାଇଡ଼୍କେ ଆମକୁ ଉଲ୍ଟେଇ ଦେବାର ଅଛି। ଆଉ ସବୁ ସାଇଡ଼୍ରୁ ଆପଣମାନେ ଇତାକେ ଭଲ୍ ଭାବେ ଟିକେ କୁକ୍ କରବେ, ଯେନ୍ଥି ଦ୍ୱାରା କି ଇଟା ଖାଇବାର୍ ଲାଗି କଞ୍ଚା କଞ୍ଚା ନାଇଁ ଲାଗେ। ଆପଣମାନେ ଚାହିଁଲେ ଇତାକେ ଛାନି କରି ବି ଖାଇପାରବେ। ହେଲେ ଏନ୍ତା କମ୍ ତେଲରେ ବନେଇଦେଲେ ଇଟା ଟିକେ ହେଲ୍ଦି ହିସାବୁ ବି ରହେବା, ତ ସେଥିର୍ଲାଗି ମୁଇଁ ଆପଣମାନଙ୍କୁ ବତଉଛେଁ ଏନ୍ତା ହିସାବୁ ବନାବେ। ଗୁଟେ ସାଇଡ଼୍ ହେଲା ପରେ ଆର ସାଇଡ଼୍କେ ମୁଇଁ ଇତାକେ ଉଲ୍ଟେଇ ଦଉଛେଁ ଆଉ ସବୁ ସାଇଡ଼୍ରୁ ଭଲ୍ ଭାବେ ଟିକେ କୁକ୍ କରିଦେମି। ଯଦି ଆପଣମାନଙ୍କୁ ମୋର୍ ଭିଡ଼ିଓଟା ଭଲ୍ ଲାଗୁଛେ ତ ଲାଇକ୍ କରବାଟା ନାଇଁ ଭୁଲବେ, ସାଙ୍ଗସାଥି ସାଙ୍ଗେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଯଦି ମୋର୍ ଚ୍ୟାନେଲ୍ରେ ନୂଆ କରି ଭିଜିଟ୍ କରୁଛନ୍ ତ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ପାଖରେ ଥିବା ବେଲ୍ ଆଇକନ୍କେ ପ୍ରେସ୍ କରିକରି ଅଲ୍ ବଟନ୍କେ କ୍ଲିକ୍ କରିଦେବେ, ଯେନ୍ଥି ଦ୍ୱାରା କି ମୋର୍ ଭିଡ଼ିଓର ନୋଟିଫିକେସନ୍ ଆପଣମାନଙ୍କର ପାଖେ ଆରାମସେ ପହଞ୍ଚି ପାରବା। 5ରୁ 7 ମିନିଟ୍ ହେଲା ପରେ ଆପଣମାନେ ଦେଖିପାରୁଥିବେ, ଇ ପିଠାଟା ଆମର୍ ସବୁ ସାଇଡ଼୍ରୁ ଭଲ୍ ଭାବେ କୁକ୍ ହେଇ ସାରଲାନ। ଇହାଚିନି ଇତାକେ ଆମକୁ ଗୁଟେ ପ୍ଲେଟ୍ ନିକେ କାଢ଼ି ଦେବାର ଅଛି। ଇଟା ଖାଇବାର୍ ଲାଗି ଇହାଚିନି ପୁରାପୁରି ରେଡ଼ି ଏ। ଆଗରୁ ହିଁ ମୋର୍ ଇ ଚ୍ୟାନେଲ୍ରେ ଏନ୍ତା ଭାବେ ଆପଣମାନେ ଇ ଆମେ ଯେନ୍ ବନ୍ଧାକୋବିର ଷ୍ଟଫିଂ ଦେଇଛୁଁ, ସେଠାନେ ଆଲୁର ଷ୍ଟଫିଂ କେନ୍ତା କରି ଆପଣମାନେ ଦେଇକରି ବନେଇ ପାରବେ, ଆଉ ହେଟା ବହୁତ ହି ବହୁତ କମ୍ ଟାଇମ୍ନୁ କେନ୍ତା ବନେଇ ପାରବେ, ସେ ରେସିପି ବି ମୁଇଁ ଅପଲୋଡ଼ କରିଛେଁ। ଆପଣମାନଙ୍କୁ I button ଆଉ ଡିସ୍କ୍ରିପସନ୍ ବକ୍ସରେ ଦେଇ ଦେଇଥିମି, ଆପଣମାନେ ଯାଇକରି ଚେକ୍ କରିପାରବେ। ଦେଖିଲେ ତ କେତେ କମ୍ ସାମାନ ଆଉ କମ୍ ଟାଇମ୍ନୁ ହିଁ ରେଡ଼ି ହେଇଗଲା ଆମର ଇ ହେଲ୍ଦି ନାସ୍ତା। ଇହାଚିନି ତାକେ ଆମେ ଗୁଟେ ପ୍ଲେଟ୍ ନିକେ ସର୍ଭ କରିଦେମା। ଆପଣମାନେ ତାକେ କେନ୍ସି ଚଟନି ନାଇଁ ହେଲେ ସସ୍ ସାଙ୍ଗେ ବି ଖାଇପାରବେ। ଆଉ ଇଟା ହେନ୍ତା ହିଁ ଷ୍ଟଫିଂରେ ଭରପୁର, ତ ଇଟାକେ ବିନା କିଛିରେ ବି ଖାଇଲେ ବହୁତ ହି ଟେଷ୍ଟି ଲାଗିଥିସି। ତ ଆପଣମାନେ ଇଟାକେ ନିଶ୍ଚୟ ନିଜର ଘରେ ଟ୍ରାଏ କରୁନ୍ ଆଉ ନିଜେ ଖାଉନ୍, ନିଜର ଫ୍ୟାମିଲି, ଫ୍ରେଣ୍ଡସ୍ ଆଉ ଛୁଆ ପିଲାମାନଙ୍କୁ ବି ଖାଇବାର୍କେ ଦଉନ୍। ମୁଇଁ ଆଶା କରୁଛେଁ ମୋର୍ ଇ ଭିଡ଼ିଓଟା ଆପଣମାନଙ୍କୁ ବହୁତ ହି ପସନ୍ଦ ଲାଗିଥିବା। ତ ରହୁଛେଁ, ବାଏ। ନେକ୍ସଟ ଭିଡ଼ିଓରେ ଦେଖା ହେମା ଏନ୍ତା ଗୁଟେ ନୂଆ ରେସିପି ସାଙ୍ଗେ।